ତମକୁ ଜୁହାର, ଆମକୁ ଜୁହାର, ସମସ୍ତଙ୍କୁ ଜୁହାର, ଗୁଡ୍ ଇଭିନିଂ। ତ ଆଜ୍ ହମର ଫୁଟବଲ ଟୁର୍ଣ୍ଣାମେଣ୍ଟ ମ୍ୟାଚ୍ ଷ୍ଟାର୍ଟ ହେଇଯାଇଛେ, ବାଲିଶଙ୍କରା ଲିଗ୍ ମ୍ୟାଚ୍। ଇଟା ହଉଛେ ଆମର ଚନ୍ଦଲିମାଲ ଟିମ୍, ରେଡି ହଉଛନ୍, ଇଟା ୱାର୍ମ ଅପ୍ କରୁଛେ। ଆଉ ଇଟା ହଉଛେ ଆମର ଗୁଗର ଟିମ୍, ୱାର୍ମ ଅପ୍ କରି ସାରଲା ପରେ ଲାଇନ୍ ଅପ୍ କରିକରା ପୋଜିସନ୍ ନେଉଛନ୍ ଆଉ ଇଟା ଏଣ୍ଟ୍ରି କରଲେନ ଫିଲ୍ଡ ଭିତରକେ। ଗୁଗର ଟିମ୍ ଏଣ୍ଟ୍ରି କରି ସାରଲା ପରେ ପରେ ଇଟା ଚନ୍ଦଲିମାଲ ଟିମ୍ ବି ଏଣ୍ଟ୍ରି କରି ପକାସନ୍ ଇଟା। ଆମର ଇ ଲିଗ୍ ମ୍ୟାଚଟା ବାଲିଶଙ୍କରାରେ ପ୍ରତି ବର୍ଷ ଚଲସି, ତ ସମସ୍ତେ ଦର୍ଶକ ବନ୍ଧୁ ମାନେ ଇଟା ଦେଖବାର୍ ଲାଗି ଆଏସନ୍, ସବୁ ଗାଁର ଦେଖବାର୍ ଲାଗି ଆଏସନ୍ ଇଟା। ଦୁହି ଟିମ୍ ଏଣ୍ଟ୍ରି କରି ସାରଲା ପରେ ଲାଇନ୍ ଅପ୍ କରିକରା ଚିଫ୍ ଗେଷ୍ଟ ଆସିକରା ତାହାକେ ଉଦ୍ବୋଧନ ଦେଇକରା ଗେମ୍ ଷ୍ଟାର୍ଟ କରିଦେଲେନ। ଇଟା ଗେମ୍ ଷ୍ଟାର୍ଟ ହେଇଯାଇଛେ ଇଟା। ଗେମ୍ ଘନ ଘନ ଆକ୍ରମଣ ଚାଲିଛେ, ଗୁଗର ଆଡ଼େ ଗୁଟେ ଗୋଲ୍ ହେଇଯାଇଛେ। ଚାଲ, କେ ଜିତବା କେ ହାରବା ଦେଖମା। ତ ବନ୍ଧୁଗଣ, ଗୁଗର ହାରିଗଲା, ଇଟା ବସିଛନ୍ ସମସ୍ତେ ବାହାରିକରା ଇଟା, ଆଉ ଆମେ ବି ବସିକରା ଆନନ୍ଦ ନଉଛୁଁ। ଗୁଗର ପାର୍ଟି ହାରିକରା ବାହାରି ଗଲେ, ଚନ୍ଦଲିମାଲ ଜିତି ଯାଇଛେ। ଆଉ ଇଟା ସମସ୍ତେ ରେଷ୍ଟ ନଉଛନ୍। ଆଉ ଇଟା ଦେଖୁଛ, ଗୁଗର ପାର୍ଟିର ସବୁ ବିଚାର କରୁଛନ୍ କେନ୍ତା ହାରିଗଲା ବୋଲିକରା। ତ ହାରି ତ ଗଲେ, ଖେଲ୍ ତ ଖେଲ୍ ହେ, ଆଉ କାଁ କର୍ମା ନେ। ଆଜିକାର ପାଗ୍ ବି ଟିକେ ବହୁତ ଖରାପ ଅଛେ, ବର୍ଷା ଆସବାର ଚାନ୍ସ ଅଛେ, ସେଥିଲାଗି ଆମେ ଆମର୍ ଗାଁର ମ୍ୟାଚ୍ କେ ଦେଖି ସାରଲା ପରେ ଆମେ ଚାଲନୁ। ଭିଡ଼ିଓ ଭଲ ଲାଗଲେ ଭିଡ଼ିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।